ଆଜ୍ଞା ମାନେ ଦେଖ, ଇଟା ଆମର ଖଡ଼ିଆପାଲି ରେଲୱେ ଷ୍ଟେସନରେ ଫାଟକରେ ମାନେ ଇଟା ଉଲ୍ଟି ହେଇଛେ, ମାନେ ଟିକେ ପଲଟି ହେଇଛେ ଇଞ୍ଜିନଟେ, ଯେନ୍ଟା JSW ଭୂଷଣର। ଚାଲ ଆଗକେ ଫୁଲ୍ ଭିଡିଓ ଦେଖାମି ଆପଣ ମାନକେ ପୁରା। ଇଟା ଲପୁଙ୍ଗା ଷ୍ଟେସନ ଆଗକେ ଅଛେ, ଇଟା ଦେଖ କେନ୍ତା ହେଇଯାଇଛେ। ହ୍ୟାଲୋ, ନମସ୍କାର, ମୁଇଁ ଆପଣମାନଙ୍କର ପ୍ୟାରା ଜଗବନ୍ଧୁ ମାକୁଡ଼। ମୋର ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନେ ସ୍ୱାଗତ ହେ, ମାନେ ୱେଲକମ୍ ହେ। ତ ଭିଡିଓ ଦେଖବାର ଆଗରୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦଉନ୍, ଆଉ ମତେ ସପୋର୍ଟ କରୁନ୍। ଓକେ ଫ୍ରେଣ୍ଡ, thank you, ନମସ୍କାର। ଚାଲ ଆଗକେ ଯିମା। ତ ଆଗକେ ଯିବାର ଆଗରୁ କିଛି କହେବାର୍ କେ ଚାହୁଁଛେ। ମୋର ଇଟା ଗୁଟେ ଭିଡିଓ, 4 ବଜେ ମୁଇଁ ଦୌଡ଼ି ଯାଏସିଁ, ଯେନ୍ଟା କି ଏକ୍ସରସାଇଜ୍ କରସିଁ। ତ ମୁଇଁ ଝାଡ଼ା ଯାଉଥିଲି ଆଉ ଏକ୍ସରସାଇଜ୍ ତାର୍ ବାଦ କରସିଁ, ଆଉ ତାର୍ ବାଦ ଗାଧି ଗୁଧି କରି ପୂଜା ପାଠ କରି ଡ୍ୟୁଟି ଆଏସିଁ। ତ ମୁଇଁ ଯାଇଥିଲି ଆକ୍ଚୁଆଲିରେ ନଲିଆକେ ଯାଉଥିଲି। ତ ସେନେ ଗୁଟେ ଗାଡ଼ି ମାନେ ଜାମ୍ ହେଇଛେ। କାଁ ହେଲେ ଜାମ୍ ହେଇଛେ ମୁଇଁ ଦେଖିଦେଲି, ମୋର୍ ମୁଡ୍ ଖରାପ। ଗଲି ବେଲେ ଇଞ୍ଜିନ୍ ଯୁଡ଼େ ତାର୍ ମାନେ ସେନ୍ତା ହେଇଯାଇଛେ, ଗୁଟେ ତାର୍ ମାନେ ଇଞ୍ଜିନ୍ ଯେନ୍ ପଲଟି ଯାଇଛେ ଟିକେ ଆକ୍ସିଡେଣ୍ଟ। ତ ଚାଲ ଦେଖମା ଆମର୍ ଖଡ଼ିଆପାଲି ଲପୁଙ୍ଗା ଫାଟକରେ ଇଞ୍ଜିନ୍ଟେ କେନ୍ତା ହେଇଯାଇଛେ। ଆଗକେ ରେକର୍ଡିଂ କରିଦେମା ଭଏସ୍, ଭିଡିଓ ଦଉଛେଁ ଦେଖ, 4 ବଜେଟା, ଫେର୍ 6 ବଜେ ଡ୍ୟୁଟି ଗଲା ବେଲେ ଭିଡିଓ କରୁଛେଁ। ଭିଡିଓକେ ଦେଖିଦିଅ ଆର୍ ମତେ ସପୋର୍ଟ କର। ଓକେ ଫ୍ରେଣ୍ଡ, thank you, ନମସ୍କାର। ଚାଲ ଯିମା ଆଗକେ। ତ ଆଜ୍ଞା ମାନେ ଦେଖ, ଇଟା ଅନ୍ଧାରେ 4 ବଜେ ମୁଇଁ ଯାଉଛେଁ, ଯେନ୍ଟା କି ମୁଇଁ ଝାଡ଼ା ଯିମି, ଇଟା ନଲିଆକେ ଯାଉଥିଲି, ଆଉ ମୁଇଁ ଚମକି ପଡ଼ଲି ନା, ଗାଡ଼ି ମାନେ ଦେଖ ଜାମ୍ ହେଇଯାଇଛେ, ଗାଡ଼ି ମାନେ ଜାମ୍ ହେଇଛେ। ମୁଇଁ କାଣା ହେଇଛେ ରେ ବୋଲଛେ, ମୁଇଁ କେବେ ଝାଡ଼ା କରି ଆସି ନା ଦୌଡ଼ିସି ନା ଆମର୍ ଫାଟକରେ। ତ ଇଟା ଦୌଡ଼ି ଦୌଡ଼ି ଆସିଲେ ଗାଧେଇ କରି ଯାଏସି, ପୂଜା ପାଠ କରସି, ଆଉ 6 ବଜେ ଡ୍ୟୁଟି ଯାଏସି। ଆଉ ତ ବିଲାକେ ତ ଇଟା ଦେଖ JSW Bhushan ସାଇଡ୍ ଆଡ଼େ ଅଛେ, ବାହାରିଛେ, ଯେନ୍ଟା କି JSW ଭୂଷଣରୁ ଇଞ୍ଜିନ୍ ଆଉ ଫାଟକ ଆମର ଗେଟ୍ରେ ଯେନ୍ ଇଟା ତାର୍ ମାନେ ଉଲ୍ଟି ହେଇଛେ, ମାନେ ପୁରା ଦୁଇଟା ଇଞ୍ଜିନ୍ ଅଛେ, ଗୁଟେ ଭଲ୍ ହେଇକରି ଅଛେ। ରାତିରେ 8 ବଜେ ହେଇଛେ, ଇଟା କାମ ବୁତା ଚାଲିଛେ। ଦେଖ, ପୁରା ଭୂଷଣ JSW ର ଲୋକ୍ ମାନେ କାମ କରୁଛନ୍। ଇଟା ଆସିକରି ବହୁତ ଥର ଇନୁ ଏନ୍ତା ହେଲାନ, ଆଉ ଗେଟ୍ ବି ବହୁତ ପଡ଼ସି ପୁରା ଘଣ୍ଟା ଘଣ୍ଟା। ଆଉ ଇନୁ କେନ୍ତା କେନ୍ତା ହଉଛେ ଟିକେ ଇଟା ଦେଖ, ବହୁତ ଥର ଆକ୍ସିଡେଣ୍ଟ ହେଲାନ, ଆଗକେ ବି ବୁଗି ମାନେ ପଲଟିସି ପୁରା ବହୁତ। ଆଉ ଦେଖ ଇଟା, ତ ମୁଇଁ ଆପଣମାନକେ ଦେଖଉଛେଁ ଭିଡିଓଟା ଦେଖିଲି 4 ବଜେ, ଆଉ ଆଗକେ ଦେଖ ପୁରା 6 ବଜେ ଫେର୍ ଡ୍ୟୁଟି ଗଲା ବେଲେ ଫେର୍ ସୁଟିଂ କରସି ମୁଇଁ। ଆଉ ଦେଖି ଭିଡିଓ କରିଛେଁ ମୁଇଁ, ଯେତ୍କି ହେତ୍କି ଦେଖଉଛେଁ ଆପଣମାନକେ। ବ୍ଲଗ୍ ଭିଡିଓ ମୋର୍ ସପୋର୍ଟ କର, ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦିଅ। ଏଥି କାଏଁ ବେଲେ ଦେଖ ଏନ୍ତା ଭିଡିଓ ମାନେ ପାଇବ, ଯେନ୍ଟା ବି ଅସୁବିଧା ସୁବିଧା ଭଲ୍ ଜାଗା ଯିମି, କେନ୍ସି ଗୁଟେ ଅସୁବିଧା ହେଲା, କେନ ସୁଟିଂରେ ଗଲି ଦେଖାମି। ଇଟା ଅନ୍ଧାରେ ଟିକେ ଭଲ୍ ନାଇଁ ଦିଶବାର୍। ଦେଖ, ଫେର୍ ମୁଇଁ ଡ୍ୟୁଟି ଗଲା ବେଲେ ଦେଖାମି। ଆଗକେ ଭିଡିଓ ଅଛେ, ଦେଖି ଚାଲ, ଭଲ୍ ଲାଗ୍ବା ପୁରା ମସ୍ତ। ମାନେ କେନ୍ତା ହେଇଛେ ଦେଖ, ଏନ୍ତା ଇନେ ବହୁତ ଥର ହେଇଛେ, ଏନ୍ତା ଜାମ୍ ହେସି ଏନ୍ତା। ରାତି ଅନେକ ଥର ହେଲାନ, ରାତିର୍ ବେଲେ ଖାଲି ହେସି। ପୁରା ଦିନ ବେଲେ ବି ଘାଏ ଘାଏ ହେସି, ବହୁତ ଥର ତାର୍ ମାନେ ହେଲାନ ଇଟା। ଇ ଜାଗାଟା ଏନ୍ତା ଅଛେ ଦେଖ, ଇଟା ଉଲ୍ଟି ହେଇଛେ, ମାନେ ଠେକେ ହେଇଛେ ଲେକେନ୍ ପୁରା ହେଇଛେ, ଟିକେ ଟିକେ ଲାଗି ପୁରା ଉଲ୍ଟି ଥିତା, ନାଇଁ ଉଲ୍ଟି। ଇଟା ପୁରା ଫେର୍ ଭଲ୍ କରିଦେସନ୍, ସେଟିଂ କରିଦେସନ୍, ରାତୁ କରୁଛନ୍ ପୁରା। କେତେବେଲୁ ଆଇଛନ୍ ଯେ ସକାଲର୍ 6 ବଜେ ତକ୍ ମୁଇଁ ଫେର୍ ସୁଟିଂ ମାରିଛେଁ। ଦେଖ ଇଟା ପୁରା ଏନ୍ତା ହେଇଛେ, କହି କହି ବି ମୋର୍ ମୁଡ୍ ଖରାପ ହେଇଗଲାନ, କେତେ କହେମି ଲୋକ୍ କାଁ ବୋଲେ। ଦେଖ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରିଦିଅ ଆଉ ମତେ ସପୋର୍ଟ କର। ଓକେ ଫ୍ରେଣ୍ଡ, thank you, ନମସ୍କାର। ଚାଲ ଫେର୍ ଦିନ ବେଲର୍ ଭିଡିଓ ଅଛେ, ସକାଲର୍ ମୁଖିଆଟା ଦେଖମା। ତ ଇଟା ଏନ୍ତା ହେଇଛେ ଦେଖ, ଇଟା ଗେଟ୍ରେ ଏତ୍କି ଜାମ୍ ହେଇଯାଇଛନ୍। ଆଉ ଇଟା ପୁରା JSW Bhushan ଲୋକମାନେ ଅଛନ୍, କାମ କରି କରି ଚାହା ପାନି ପିଇ କରି ବି ଅଥା ହେଇଗଲେନ ବିଶ୍ରାମ ନେ। ଇଟା ଗୁଟେ ଟେନସନ୍ଟେ ପଡ଼ିଯାଇଛେ ବୋଲଛନ୍ ଦେଖ ଇଟା। ଆଉ ଇଟା ଆମର୍ ତାର୍ ମାନେ ଭିଡିଓ ଏନ୍ତା ଅଛେ। ଆଉ ଇଟା ମୁଇଁ ସାଇକେଲରେ ଦେଖ ଇଟା ଡ୍ୟୁଟି ଯାଉଛେଁ, ଏଖନି 6 ବଜିଗଲା ଇଟା। ଯେନ୍ଟା କି ଡ୍ୟୁଟି ଯାଉଛେଁ ମୁଇଁ, ଇନେ ଦୌଡ଼ିସି ମୁଇଁ ଇନେ, ସକାଲ ପାଇଗଲା ଇଟା। 6ରୁ 2 ଆମର୍ ଡ୍ୟୁଟି ଏ। ତ 8 ଘଣ୍ଟା, 12 ଘଣ୍ଟା, 16 ଘଣ୍ଟା କରିପାର, ଆମର୍ ଛେଲ୍ ଆମେ ଲେନ୍ଦ ବି କାଟମୁ, ତମର୍ ଛେଲ୍ ତମେ କେନ୍ ଆଡୁ କାଟବ ଯେ ଦେଖ। ବାକି ଇଟା ଗାଡ଼ି ମାନେ କେତେ ଜାମ୍ ହେଇଛେ ଦେଖ, ଆଇଛନ୍ ଅଫିସର ମାନେ, ସିଆଡ଼େ ସାଇଡ୍ ଆଡ଼େ ସବୁଆଡ଼େ ଗାଡ଼ି ମାନେ ଅଛେ, ଇଟା ପୁରା ଭରି ହେଇଛେ ପୁରା ଦେଖ ଇଟା ହେଲା। ଇଟା ମୁଇଁ ଡ୍ୟୁଟି ଯାଉଛେଁ ସାଇକେଲରେ, ଫେର୍ ସୁଟିଂ କରିମି ବୋଲି ଭାବିଥିଲି ଡ୍ୟୁଟି ଗଲା ବେଲେ, ଆଉ ପଲେଇ ଆଇଲି। ଆଉ ଇଟା ସୁଟିଂ ଟିକେ ମାରୁଛେଁ ମୁଇଁ, ଦେଖ ଆଗକେ। ଆଉ ମୋର୍ ଭିଡିଓ କେନ୍ତା ଲାଗଲା ଯେ କହେବ, ଭଲ୍ ଲାଗଲା ବେଲେ ସପୋର୍ଟ କରବ, ଏନ୍ତା ଭିଡିଓ ମାନେ ଆପଣମାନକେ ପହୁଞ୍ଚାମି, ଆପଣମାନେ ସେୟାର କମେଣ୍ଟ କରୁନ୍, ଇଟା ଭିଡିଓ ଭଲ୍ ଲାଗ୍ବା। ଓକେ ଫ୍ରେଣ୍ଡ, thank you, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ, ବନ୍ଦେ ମାତରମ୍, ଭାରତ ମାତା କି ଜୟ, ନମସ୍କାର। ଇଟା ପୁରା ତଲ୍ ହେଇଯାଇଥିଲା ହୋ, ଛାଟ୍ କରିଦେଲେ କେନ୍ତା କେନ୍ତା। ତ ଆଜ୍ଞା ମାନେ, ଇଟା ହେଇଛେ ରାତିର୍ 8 ବଜେ, ଯେନ୍ଟା କି 22 ତାରିଖରେ ସୋମବାର ଦିନେ, 2025, 9 ମାସ। ଆଉ ଇଟା ସକାଲେ ମୁଇଁ ସୁଟିଂ କରିଛେଁ 23 ତାରିଖରେ 4 ବଜେ, 6 ବଜେ, 9 ମାସ 2025 ମଙ୍ଗଳବାର ଦିନରେ, ଆଜି ମଙ୍ଗଳବାର। ଓକେ ଫ୍ରେଣ୍ଡ, thank you, ନମସ୍କାର, ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ।